କୁଡ଼କୁଡ଼ ତୁନ୍ କାହା କାହାକେ ଭଲ୍ ଲାଗ୍ସି ଯେ କମେଣ୍ଟ କର। ହାଏ ଫ୍ରେଣ୍ଡ, ଦେଖିପାରୁଥିବ ସକାଲୁ ସକାଲୁ ମୁଇଁ ଆସିଗଲି ଆମର୍ ଖେତ୍କେ କୁଡ଼କୁଡ଼ ତୁଲବାର୍ ଲାଗି। ତ କୁଡ଼କୁଡ଼ ତୁଲା ତୁଲି ଚାଲିଛେ, ଦେଖୁନ୍ ଏତ୍କି ତୁଲି ସାରଲିନ ଆର୍ ତୁଲମା। କଣ୍ଟିନ୍ୟୁ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ତ ମୁଇଁ କୁଡ଼କୁଡ଼ ତୁଲୁଛେଁ, ଏଟା ଦେଖୁନ୍। ତାପରେ ଏଟା ଖେତ୍କେ ଯାଉଛେଁ, ଆମର୍ କପାକେ ଯେନ୍ଟା କି ଅଛେ ଆମର୍ ଭେଣ୍ଡି, ବରବଟି, ସେଟା ତୁଲି ଆନମି, କେତେ ଫଲିଛେ କାଣା ଆଜ୍ ପହଲି ବାର ତୁଲମା। ତ ଦେଖୁନ୍, ତ ଏଟା ହେଉଛେ ଆମର୍ କପା ଆଁଟ। ତ ଦେଖୁନ୍, ଏଟା ହେଉଛେ ଆମର୍ କପା ଆଁଟ, ତରା ତରା ଆମେ ଦେଇଛୁଁ ଭେଣ୍ଡି ଆରୁ ବରବଟି। ତ ଏବେ ତୁଲମି ଭେଣ୍ଡି ବରବଟି, ତ ଦେଖୁନ୍ କଣ୍ଟିନ୍ୟୁ। ତ ପହଲା ବୋଲେ ବରବଟି ତୁଲମି, ତାପରେ ଭେଣ୍ଡି ତୁଲମି। ତ ତୁଲା ତୁଲି ଚାଲିଛେ ଆମର୍। ଫଟାଫଟ ଟିକେ ତୁଲି ପକାମି, ତାପରେ କାଣା କାଣା ହବା କଣ୍ଟିନ୍ୟୁ ଦେଖୁନ୍ କାଣା କାଣା ହଉଛେ ଯେ। ତାପରେ ଏଛେନ୍ ଭେଣ୍ଡି ତୁଲମି, ଭେଣ୍ଡି ବି ଜୁରି ଯାଇଥିଲାନ ୟାର୍ ଗୁଟେ ଗୁଟେ, ତ ସେଟାକେ ମୁଇଁ ଟିକେ ଟିପି ଟିପି ଭାଙ୍ଗି କରି ଭଲ୍ କରି ଦେଖି ଦେଖି କରି ତୁଲୁଛେଁ କଇଁସିଟା ମାନେ। ତ ଦେଖୁନ୍, ଏଟା ଭେଣ୍ଡି ବି ଫଲିଛେ, ତରା ତରା ବହୁତ ଫଲିଛେ ୟାର୍। ଆଜି ଫାର୍ଷ୍ଟ ଟାଇମ୍ ତୁଲୁଛୁଁ ଆମର୍ ଇ ଖେତ୍ରଟା। ତ ଗୁଟେ ବେଶୀ ଜୁରି ଯାଇଥିଲାନ ବୋଲେ ଏଟା ବେଶୀ ଲେଟ୍ ଲାଗୁଛେ ତୁଲବାର୍ ଲାଗି, ଦେଖୁନ୍। ତ ଆମର୍ ଭେଣ୍ଡି ଗଛ୍ ଇ ପ୍ରକାର ଅଛେ, ଦେଖୁନ୍, ଜୁମ୍ କରି କରି ଦେଖେଇ ଦଉଛେଁ ପାଖୁନ୍। ଫାଇନାଲି ମୁଇଁ ଏତ୍କି ତୁଲିଛେଁ ଏଟା ଭେଣ୍ଡି ଆରୁ ବରବଟି। ଏଟାକେ ନେଇକରି ଯିମା ଘର୍। ଏଟା ବାନ୍ଧି ବୁନ୍ଧା ପକାଲିନ ଟୁଆଲ୍ରେ ଆରୁ ନେଇକରି ଯାଉଛେଁ। ତାପରେ ଆମର୍ ଧାନ୍ ମରି ଯାଉଥିଲା ନା, ଆଜି କେନାଲ୍ ପାଏନ୍ ଆସ୍ଲା ବହୁତ ସୁନ୍ଦର୍ ହିସାବେ ଭଲ୍ ଦିଶୁଛେ। ତାପରେ ଆନ୍ଲି ବାହାରକେ ତ ମା ଧୁଇ ଧୁଆ କରି ନେବେ ଘର୍। ତ ଆସିଗଲୁ ବାବୁର୍ ସାଙ୍ଗେ, ବାବୁର ଆଁଖର ତରାତେ ଟିକେ ଫଡ଼ା ମାନେ ହେଇଥିଲା ତ ଔଷଧ ଢେଲି ଦେଇଛୁଁ ଏଟା ଟିକେ ଟିକେ। ତାପରେ ବାବୁ ଦୁଇଟାକେ ନେଇକରି ଯାଉଛେଁ ମୁଇଁ ଖେତ୍ ଆଡ଼କେ, ତାର୍ ମା ମାନେ ଯାଇଛନ୍ ଏଟା ଲଟା ନିନବାର୍ ଲାଗି ତ ଧାନ୍ରେ। ତାପରେ ନିନା ଦେଇକରି ଏଟା ମୁଇଁ ଯାଉଛେଁ ଘର୍, ଅଲଗା କାମ୍ କରମି।